ହ୍ୟାଲୋ ଏଭ୍ରିୱାନ୍, ମୁଇଁ ଆଶିକା ମିଶ୍ର ଆପଣଙ୍କୁ ପ୍ରଣାମ କରୁଛେଁ ଏବଂ ମୋର୍ ନୂଆ ଭିଡିଓକେ ସ୍ୱାଗତ ଜଣାଉଛେଁ। ଆଜି ଭିଡିଓ ଦେଖୁନ୍, ମୁଇଁ ଆଜି ଏ ଡ୍ରେସ୍ ପିନ୍ଧମି। ଏଟା ହଉଛେ ମର୍ଣ୍ଣିଂ ଟାଇମ୍। ସମସ୍ତଙ୍କୁ ଭେରି ଗୁଡ୍ ମର୍ଣ୍ଣିଂ। ଆଉ ଏଟା ଦେଖୁନ୍ ମୋର୍ ଡ୍ରେସ୍, ଆଜି ଏଟା ମୁଇଁ ପିନ୍ଧମି। ଦେଖୁନ୍, ଏଟା ମୁଇଁ ପିନ୍ଧି ସାରିନ। ଆଉ ମୁଇଁ ଏଟା ଖେଲୁଛେଁ। ଉଠିକି ଯେନ୍ତା ଏଟା ଶୋଇଛେଁ, ଫେର୍ ମତେ ଫ୍ରେଶ୍ ଲାଗୁଛେ, ମୁଇଁ ଏଟା ହସୁଛେଁ। ମୋର୍ ମା ମତେ କଥା କହୁଛନ୍, ତାକର୍ କଥା ଶୁନିକରି ମୁଇଁ ପୁରା ହସୁଛେଁ ଏଟା। ଖିଲଖିଲେଇ ଖିଲଖିଲେଇ ହସୁଥିସି ଯେ ମୋର୍ ମା ମାନେ ଖିଲଖିଲେଇ ଯାଉଛେ ରେ ବୋଲୁଥିସନ୍, ଆଉ ମତେ ଦେଖିକରି ପୁରା କେତେ ଖୁସ୍ ହେଇଯାଉଥିସନ୍। ଇ ଭିଡିଓରେ ମୁଇଁ ଦୁଇଟା କଥା କହେମି, ଯେନ୍ଟା କି ଆପଣଙ୍କୁ ଗୁଟେ କଥା ଶୁନଲେ ଖୁସ୍ ଲାଗ୍ବା, ଆଉ ଗୁଟେ କଥା ଶୁନଲେ ଟିକେ ଖରାପ୍ ଲାଗ୍ବା। ଖୁସ୍ ହେବାର୍ କଥା ଏଇଟା ଯେ ମତେ ଓଜନ କଲେ ଯେ ମୁଇଁ 6 କେଜି ହେଲିନ, ଆଉ ବହୁତ ଯେନ୍ଟା କି ଟିକେ ଖରାପ୍ ଲାଗ୍ବା ସେ କଥା ହେଲା, ମତେ ଖାଲି 3.5 ମାସିଆ ଇଞ୍ଜେକ୍ସନ୍ ଦେଲେ, ଯେନ୍ଟା କି ତିନିଟା ଇଞ୍ଜେକ୍ସନ୍ ଦେଇଦେଲେ, ଦୁଇ ଜଣେ ଦେଇଛନ୍ ଆଉ ମୋର୍ ଭୁଜନି ହାତେ ଦେଇଛନ୍ ବେଲେ ମତେ ପୁରା କାଲିକା ଜର୍ ହେଇଗଲା। ବେଲେ ମୁଇଁ କାଲି ପୁରା କାନ୍ଦୁଥିଲିନ, ଯେନ୍ଟା କି ସମସ୍ତେ ଦେଖିକରି ପୁରା ସେମାନେ ବି ପୁରା କାନ୍ଦି ପକାନ୍, କହିଲେ ଯେ ଛୁଆମାନଙ୍କର ଏନ୍ତା ହାଲତ ଦେଖିନୁ ହୁଏ ବୋଲିକରି। ଆମର୍ ଘରେ ତ ସବ୍ କହୁଥିଲେ ଯେ କେତ୍କେ ଇଞ୍ଜେକ୍ସନ୍ ସରବା ଯିବା, ଆଉ ନିନି କେଡ଼େ ଗୁଲଗୁଲା ହେଇକରି କାନ୍ଦୁଛେ, ଦେଖିଦେଲେ ପୁରା ଗୁଲଗୁଲା ଲାଗିଯାଉଛେ ବୋଲିକରି କହୁଥିଲେ। ତାପରେ ଦେଖୁନ୍, ଏଇଟା ମୋର୍ ଚିକୁ ଦାଦା ଆସ୍ଲେନ, ମୋର୍ ଭଉଣୀ ସାଙ୍ଗେ ଖେଲବେ ବୋଲିକରି ଏଇଟା ଆସ୍ଲେନ। ଆଉ ମୁଇଁ ମୋର୍ ଦାଦାକେ ଯେନ୍ତା ଦେଖିଦେଲି ପୁରା ବହୁତ୍ ଖୁସ୍ ହେଇଯାଉଛେଁ, ଆହୁରି ଆହୁରି ଖେଲୁଛେଁ। ଉସତ୍ ହେଇଗଲି ଯେ ମୋର୍ ସାଙ୍ଗେ ଖେଲବାର୍ ଲାଗି ମୋର୍ ଚିକୁ ଦାଦା ଆସ୍ଲେନ ବୋଲିକରି। ଦେଖୁନ୍, ଏଇଟା ମୋର୍ ଭଉଣୀ ହାତ ଧରିଛନ୍, ମୋର୍ ସୁନା ଭଉଣୀ ରେ ବୋଲିକରି ଏଇଟା ମତେ ଗେଲ କରଛନ୍। ମୋର୍ ଭଉଣୀ ହାତେ ପପିଟେ ଦେମି ରେ, ମୋର୍ ଭଉଣୀ ହାତେ ବୋଇଲେ ଆର୍ ପପିଟେ ଦେଇଦେଲେ ଏଇଟା। ଆଉ ଏବେ ଲାଜେଇ ହେଉଛନ୍ ପପିଟେ ଦେଇଦେଲେ ଆରୁ। ମୋର୍ ହାତ ଧରିକି ଏଇଟା ଗେଲ କରୁଛନ୍, ମୋର୍ ସୁନା ଭଉଣୀ, ଖାଇବୁ ରେ ଭଉଣୀ ବୋଲୁଛନ୍ ହେଟା। ଯେ ମୁଇଁ କିଛି ତ କହି ନି ପାରେ ବେଲେ। ଖାଲି ଅଖୁ ଖାଇମି, ଅଖୁ ଖାଇମି ବୋଲୁଥିସି ଯେ, ଚିକୁ ଦାଦା ବୋଲସନ୍ ଯେ ମୋର୍ ମାକେ, "ଓଗୋ ମା, ଅଖୁ ଖାଇବା ପରା ଭଉଣୀ" ବୋଲିକରି କହୁଛନ୍। ଦେଖ, ଏଟା ମତେ ଭୁକ୍ କଲାନ ବେଲେ ମୁଇଁ ଟିକେ ଖିଚକି ଯାଉଛେଁ। ଆର ପାଲିକେ ଫେର୍ ଏଟା କଲ୍ ମାରି ଦେଇଛନ୍। ଦେଖୁନ୍, ଏ ମୋର୍ ଚିକୁ ଦାଦା ହାତ ଲଗଉଛନ୍, "ଆରେ ଭଉଣୀ, ମୋର୍ ପାଖକେ ଆରେ ଭଉଣୀ, ଖେଲମା ଆରେ ଭଉଣୀ" ବୋଲିକରି କହୁଛନ୍, ଏଟା ମୋର୍ ହାତକେ ଧରିଛନ୍। ଦେଖ, ଫେର୍ ମୋର୍ ପାସ୍କେ ଆସୁଛନ୍, ମତେ କେତେ ଗେଲ କରୁଛନ୍। ମତେ ପୁରା ମଜା ଲାଗୁଥିସି ମୋର୍ ଦାଦା ମାନେ ଆସ୍ଲେ। ଆରୁ ମତେ ବୋଇଲେ କି ପାଇ କରମି ବୋଇଲି, ଆର୍ ଏଟା ପାଇ କରସନ୍ ଯେ ମୋର୍ ମା ଟିକେ ହାତ ଧରି ଦେଇଛନ୍, ପକେଇଦେବ, ତମେ ଛୁଆ ହେଇଛ ନାଇଁ ପାର ବୋଲିକରି। ଦେଖୁନ୍, ଏଇଟା ବେଲାରେ ମତେ ପୋଛି ପୁଛା ଦେଲେନ, ବର୍ଷା ହଉଥିଲା ବେଲେ ଆର୍ କାଲି ଟିକେ ଜର୍ ହେଇଗଲା ବେଲେ ମତେ ନାଇଁ ଗଧେନ, ଏଟା ମତେ ଫ୍ରେଶ୍ କରିଦେଲେ। ଆର୍ ଫେର୍ ଗୁଟେ ନୂଆ ଜିନିଷ୍ ଦେଖୁନ୍ ଯେ ଏଥି ମୁଇଁ ଉଲ୍ଟି ପାରିଲିନ। ସବ୍ କହେସନ୍ ଯେ, "ଏ ବୁଆ, ଏଭ୍ରୁ ଇ ଉଲ୍ଟି ଦେଲାନ" ବୋଲିକରି। ଏକ୍ଚୁଆଲି ମୁଇଁ 7-8 ଦିନ ଆଗରୁ ଉଲ୍ଟି ପାରିଲିନ, ବାକି ଭିଡିଓଟା ନାଇଁ ବନେଇଥାଇ। ଦେଖୁନ୍, ମୁଇଁ କେନ୍ତା ଉଲ୍ଟି ଦଉଛେଁ ଯେ, ବୁଆ ଉଲ୍ଟି ଦେଲେ କେତେ ସୁନ୍ଦର ଦିଶୁଛି ରେ ବୋଲିକରି କହୁଛନ୍। ସବ୍ କହେସନ୍, "ଏ ବୁଆ, ଇ ଛୁଆ ଦେରେ 2 ମାସେ ମୁଇଁ ରଖିକରି 3 ମାସେ ଉଲ୍ଟି ଦେଲାନ" ବୋଲିକରି କହୁଛନ୍। କେତେ ଷ୍ଟ୍ରଙ୍ଗ ଅଛି ରେ ଇ ଛୁଆ ବୋଲିକରି କହୁଛନ୍ ଏଟା। ଏଟା ସମସ୍ତେ ମୋର୍ ପାୟଲ ଦିଦି ଫେର୍ ଆଇଛନ୍, ମୋର୍ ଅର୍ପଣ ଦାଦା ଫେର୍ ଆଇଛନ୍, ଆରୁ ମୋର୍ ଝିଅ ଆଉ ମୋର୍ ମା ହେଟା ଫେର୍ ଅଛନ୍। ଦେଖୁନ୍, କେନ୍ତା ହଉଛେ ଯେ ଦେଖିକରି ସଭେ ପୁରା ହସୁଥିସନ୍ ସମସ୍ତେ। ମୋର୍ ଭିଡିଓକେ ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ଯେନ୍ମାନେ ନୂଆ ଆସିଛନ୍ ସବସ୍କ୍ରାଇବ୍ କରବେ। Thank you.